ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଆଜି ମୁଇଁ ଆପଣମାନକେ ମୋର୍ ସକାଳୁଆ ବିଜି ରୁଟିନ୍ ସେୟାର କରମି। ଏନ୍ତି ତ ସବୁ ଘରେ ଏକା ହେସି, ଯାର୍ ଛୁଆମାନେ ସକାଳୁ ସ୍କୁଲ ଯାଏସନ୍, କାମରେ ଯାଏସନ୍ ହଜବେଣ୍ଡ ମାନେ, ତ ସମସ୍ତଙ୍କର ଘରେ ହିଁ ହେସି, ଏଟା କିଛି ବଡ଼ କଥା ନାଇଁସେ। ବାକି ଆଜି ମୁଇଁ ଆପଣମାନକେ କିଛିଟା ଟିପ୍ସ ଦେବି, ଯାର୍ ଦ୍ୱାରା ଆପଣମାନଙ୍କର କାମ ସକାଳୁ ସକାଳୁ ପୁରା ଇଜି ହେଇଯିବା, ଟେନସନ୍ ନେବାର ବିଲକୁଲ ନାଇଁ ନା। ଦେଖୁନ୍, ସକାଳୁ ମୁଇଁ ଟିକେ ଚା ବନେଇ ପକାଲି, ସିଆଡ଼େ ଭାତ ଆଉ ସୋୟାବଡ଼ି ଲାଗି ବତୁରେଇ ଦେଇଛେଁ ଆଉ ଭାତ ବସେଇ ଦେଇଛେଁ। ଆଉ ଗୁଟେ ବଡ଼ କାମ ହେଲା ମୋର୍ ଛୁଆକେ ଉଠାବାଟା, ବହୁତ ଟେନସନ୍ ତାକେ ଉଠାବାର୍ ଲାଗି, 15 ଥର ଉଠାବାକେ ପଡ଼୍ସି। ତାପରେ ଏଟା ନାନୀକେ ଟିକେ ବ୍ରେଡ୍ ଆଉ ଚା ଦେଇଦେଲି। ଇନେ ଦେଖୁନ୍, ଲେମନ୍ ରାଇସ୍ ଆଉ ସୋୟାବଡ଼ି ତରକାରୀ ମୋର୍ ହେଇ ସାରଲାନା। ସାଙ୍ଗମାନେ, ଇନେ ଗୁଟେ କଥା କହେମି ଆପଣକେ, କାଲିଠାରୁ ହିଁ ଆପଣ ରାତିଠାରୁ ହିଁ ଚିନ୍ତା କରିଥିବେ ଯେ କାଲକେ କାଣା ବନାବି, ଛୁଆ ହଜବେଣ୍ଡକେ ପଚାରି ଦେଇଥିବେ ଯେ ସେମାନେ କାଣା ନେଇକରି ଯିବେ। ତ ସେତାର୍ ଦ୍ୱାରା ଆପଣମାନକେ ଆଉ ସକାଳୁ ଟେନସନ୍ ନେବାକେ ନାଇଁ ପଡ଼େ ନା କାଣା କରବି ବୋଲିକରି। ଇନେ ଦେଖୁନ୍, ସେ ଗଜାମୁଗ ଟିକେ ଖାଏସନ୍, ତ ମୁଁ କାଲିଠାରୁ ଏକା ପ୍ରସ୍ତୁତ କରି କରି ରଖି ସାରିଛେଁ। ସକାଳୁ ସେ ସବୁଦିନ ଗଜାମୁଗ ଖାଏସନ୍। ତାପରେ ପିଲାକେ ଟିକେ ଦେଇଦେଲି ଚକୁଳି, ସେ ଆଚାର ସାଙ୍ଗେ ଖାଇଦେସି ଚକୁଳି। ତାପରେ ମୁଇଁ ଏମାନଙ୍କର ଟିଫିନ୍ ପ୍ୟାକ୍ କରି ବସଲି। ଦୁଇ ଜଣ ପୁରା ସନ୍ଧ୍ୟାରେ ଯାଇକରି ଆଏସନ୍, ତ ସେଥିର୍ଲାଗି ସେମାନଙ୍କର ଲଞ୍ଚ ବନାବାକେ ପଡ଼୍ସି। ମତେ ପୁରା ସକାଳୁ 7 ବଜା ଭିତରେ ସବୁ ରେଡ଼ି ହେଇଯିବାକେ ପଡ଼୍ସି, ରେଡ଼ି କରି ଦେଇଦେବାକେ। ତ ହଜବେଣ୍ଡ ଲାଗି ଆଗ ପ୍ୟାକ୍ କରିଦେଲି ତରକାରୀ ଆଉ ଲେମନ୍ ରାଇସ୍ଟା। ସବୁଦିନର ମେନୁ ପୁରା ଅଲଗା ଅଲଗା ହିଁ ରହିଥିସି। ଆଉ ଆପଣମାନକେ ମୁଇଁ ଗୁଟେ ଭିଡ଼ିଓଟା ସେୟାର କରବି, ଦେଖବେ। ଆପଣ ଆଗରୁ ଏକା ମେନୁ ବନେଇକି ରଖିଥିବେ ସପ୍ତାହ ଯାକର ସଣ୍ଡେ ଦିନ, ତ ଆପଣମାନକେ ପୁରା ଇଜି ହେଇଯିବା ଯେ କେନ୍ ଦିନ କାଣା କରମି ବୋଲିକରି। ତ ସେ ହିସାବେ ଆପଣମାନେ ପୁରା ପ୍ରସ୍ତୁତ ହେଇକରି ରହିବେ, ଯାର୍ ଦ୍ୱାରା କି ଆଉ ହଇରାଣ ହେବାକେ ନାଇଁ ପଡ଼େ ନା। ତାପରେ ହଜବେଣ୍ଡ ଲାଗି ଲଞ୍ଚ ପ୍ୟାକ୍ କରି ସାରଲା ପରେ ବାବୁର ଲାଗି ଇଟା ପ୍ୟାକ୍ କରୁଛେଁ। ଦୁଇଟା ଟିଫିନ୍ ଦଉଛେଁ ଏଥିର୍ଲାଗି କି ତାର୍ ସାଙ୍ଗମାନେ ବି ସବୁ କହେସନ୍, "ଆଣ୍ଟି, ଆମର୍ ଲାଗି ବି ଟିକେ ପଠାବ" ବୋଲିକରି। ତ ସେମାନକେ ଲାଗି ବି ଇଟା ଆର୍ ଗୁଟେ ଟିଫିନ୍ରେ ଦଉଛେଁ। ତ ଦୁଇଟା ଟିଫିନ୍ ଭରିଦେଲି। ତାପରେ ଆର୍ ଗୁଟେ ଟିଫିନ୍ରେ ତାକେ ତରକାରୀ ଟିକେ ଦେଲି। ଆଉ ଏନ୍ତି ବ୍ରେଡ଼୍ ଗାଁ ମାନକେ ନି ଆସୁଛେ କାଁ ଆଜିକାଲି, ସେ ବ୍ରେଡ଼୍ଟା ବହୁତ ପସନ୍ଦ କରସି, ତ ତାକେ ଟିକେ ସେ ବ୍ରେଡ଼୍ ଗୁଟେ ବି ତାର୍ ଲଞ୍ଚ ବକ୍ସରେ ପ୍ୟାକ୍ କରିଦେଲି। ଆଉ ଆପଣମାନେ ଯଦି ଏନ୍ତା ଭିଡ଼ିଓ ପସନ୍ଦ କରବେ, ତାହେଲେ ମୁଇଁ ଆର୍ ଭିଡ଼ିଓ ବି ସେୟାର କରବି। ଆଉ ଇଟା ଦେଖୁନ୍, ଟିଫିନ୍ ପ୍ୟାକ୍ କରବା ଲାଗି ମୁଇଁ ଗୁଟେ ଲଞ୍ଚ ବ୍ୟାଗ୍ଟା ମଗେଇଛେଁ, ମେସୋରୁ ମଗେଇଥିଲି। ଯଦି ଆପଣମାନକେ ଲିଙ୍କ୍ ଦରକାର, ତାହେଲେ ମୁଇଁ ଦେଇଦେମି। ବଢ଼ିଆ ଆସିଛେ ବ୍ୟାଗ୍, ଆରୁ ବଢ଼ିଆ ସ୍ପେସ୍ ବି ଅଛେ, ଯେନେ କି ଆପଣ ଅଧିକା ଟିଫିନ୍ ବି ଧରେଇ ପାରବା। ତ ଇତାର ଲିଙ୍କ୍ ଯଦି ଦରକାର, ମତେ କହେବେ। ବହୁତ ବଢ଼ିଆ ବ୍ୟାଗ୍ଟା। ତାପରେ ହଜବେଣ୍ଡ ଆଉ ପୁଅକେ, ଇମାନକେ ଦୁଇ ଲୋକକେ ରେଡ଼ି କରିଦେଲି ଟିଫିନ୍, ଆଉ ଦୁଇ ଜଣକେ ହାତେ ନେଇ ଧରେଇ ଦେଲା ପତ୍କେ ଇମାନେ ନେଇ ବାହାରନ୍। ତାପରେ ବାବୁକେ ଆଗରୁ ଏକା ତାର୍ ଡ୍ରେସ୍ ସବୁ ବାହାର କରି ରଖିଦେଇଥିଲି, ସେ ସ୍କୁଲ ଯିବା ଲାଗି ପୁରା ରେଡ଼ି। ଆଉ ସ୍କୁଲ ଗଲା ବେଲେ ଛୁଆମାନକେ ଗୁଟେ ଜିନିଷ୍ ଶିଖାବେ। ଜୟ ମାତା ଦି। ଜୟ ମାତା ଦି। ଗଲା ବେଲକେ ନିହାତି ଯେ ଯାର୍ ଆରାଧ୍ୟ ଅଛେ, ତାର୍ ନାଁ ଧରି କରି ଯିବାର୍ ଲାଗି, କାହିଁକି ନା ଗାଡ଼ି ମଟରରେ ଯାଉଛନ୍ ଇମାନେ, ତ ଟିକେ ସେଫ୍ ଲାଗ୍ସି। ସେଥିର୍ ଲାଗି ଆପଣମାନେ ନାଁ ଧରି କରି ଭଗବାନଙ୍କର ହିଁ ପଠାବେ, ଯାର୍ ଦ୍ୱାରା ନିଜେ ବି ରିଲାକ୍ସ ହେବେ ଆଉ ଭଗବାନଙ୍କର ଆଶୀର୍ବାଦ ବି ସବୁବେଳେ ଥିବା। ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍। Thank you for watching.